ଜୁହାର ସମସ୍ତଙ୍କୁ। ଇଟା ମୋର୍ ନୂଆ ଚ୍ୟାନେଲ୍, ମୋର୍ ଚ୍ୟାନେଲ୍କେ ଟିକେ ସପୋର୍ଟ କରବେ। ଆଉ ଆଜି ଚାଲୁନ୍ କାଁ ଟିକେ ବନାମା। ବହୁତ ଦିନ ହେଲାନ କିଛି ଭଲଟା ନାଇଁ ବନେଇଥାଇ। ମୋର୍ ମା କହୁଥିଲେ କାଁ ଟିକେ ଆଜି ନୂଆ ଜିନିଷ୍ ଗୋଟେ କାଁ ଟିକେ ବନାବାର୍କେ କହୁଥିଲେ। ତ ଇଟା ହେଲା ସୁଜି ଆଲୁର ପୁରୀ। ଆଉ ଦେଖୁନ୍, ଚାଲୁନ୍ କେନ୍ଥି ତାର୍ ବନାବାର୍ ଅଛେ ଯେ। ଏଇଟା ମୁଇଁ ସୁଜି 1 କପ୍ ରଖିଥିଲି, ସେଥିରେ ପାନି ଦେଇଦେଲି। ଆଉ ଟିକେ ଟାଇମ୍ ରଖିଦେମା ତାକେ ସୁଜି ଟିକେ ଫୁଲବାର୍କେ 10 ମିନିଟ୍। ତାପରେ ଆଲୁ ଏଇଟା ସିଝେଇକି ରଖିଥିଲି। ଆଲୁ ଉପରେ ଏଇଟା କଲା ଜିରା ଟିକେ ପକେଇଦେଲା, ଜୁଆନି ଟିକେ ପକେଇଦେଲା। ଆଉ ଏଥିରେ ଟିକେ ନୁନ୍ ଟିକେ ପକେଇଦେମା। ତାପରେ ମିର୍ଚା ନିଜର ହିସାବରେ, ତାପରେ ଚାଟ୍ ମସଲା ଟିକେ, ତାପରେ ଟିକେ ଗରମ ମସଲା ଟିକେ ପକେଇଦେମା। ଆଉ ନିଜର ହିସାବରେ ପକାମା। ତାପରେ ଧନିଆ ପତର ଟିକେ ପକେଇଦେମା, ଟିକେ ଜିରା ପକେଇଦେମା। ଆଉ ଏଇଟା ସୁଜି ଫୁଲି ଯାଇଥିଲା, ତ ତାର ଏଥିରେ ମିକ୍ସ କରବାର୍ ଲାଗି ଏଥିରେ ପକେଇଦେଲି, ମିକ୍ସ କରିଦେଇଛେ ଦେଖୁନ୍। ଆଉ ଟିକେ ଷ୍ଟିକି ହେବାର୍ ଲାଗି ଅଟା ଟିକେ ମିଶେଇଦେଲି। ଆଉ ଏଇଟା ଗୋଲ ଗୋଲ କରିକି ରଖିଦେଇଥିଲି। ଆଉ ତାପରେ ଟିକେ ତେଲ୍ ଦେଇକରି ତାକେ ଟିକେ ବେଲି ଦେମା। ଆଉ ଦେଖୁନ୍ କେତେ ବଢ଼ିଆ ସେ ମାନେ ଫୁଲି ଯାଇଛେ। ଦେଖୁନ୍ କେତେ ବଢ଼ିଆ ସେ ବନିଗଲା ସବୁ। ପ୍ଲିଜ୍ ଲାଇକ୍ କରବେ, ସେୟାର କରବେ ଆଣ୍ଡ ସବସ୍କ୍ରାଇବ୍ କରବେ ମୋର୍ ଚ୍ୟାନେଲ୍କେ ସାଙ୍ଗମାନେ।